ସଣ୍ଡେ ଦିନ ଆମର୍ ସାଙ୍ଗେ କେନ୍‌କେ ଗଲୁଁ, କାଣା ହେଲା, କେନ୍ତା ହେଲା, ଟିକେ ଚାଲ ଦେଖମା। ଆମେ ସଣ୍ଡେ ଦିନ ବୁର୍ଲା ପାଖେ ଇସ୍କନ ମନ୍ଦିର୍ ଅଛେ, ସେନ୍‌କେ ଯାଇଥିଲୁଁ ମୋର୍ ଝିଅର drawing and essay and GK competition ଥିଲା ସେନୁ, ହେଥିର୍ଲାଗି ଆମେ ସେନ୍‌କେ ଯାଇଥିଲୁଁ। ଦେଖୁନ୍, ସେ କମ୍ପିଟିସନ୍‌ରେ କେତେ ଛୁଆମାନେ ସବୁ ସ୍କୁଲରୁ ଆସିଛନ୍, ପ୍ୟାରେଣ୍ଟସ୍ ମାନେ ଆଇଛନ୍, କେତେ ଭିଡ଼ ଅଛେ। ଟିକେ ଆପଣମାନେ ଦେଖୁନ୍, ସେ ସ୍କୁଲ କମ୍ପିଟିସନ୍ ହଉଥିଲା। ବହୁତ ସୁନ୍ଦର ସୁନ୍ଦର ଛୁଆମାନେ ସେନୁ ମାନେ ଡ୍ରଇଂ ବନଉଥିଲେ, ଏସେ ଲେଖୁଥିଲେ ବହୁତ, ମାନେ ସବୁଥିରୁ ମାନେ ସେ ଏସେର ଟପିକ୍ ବି ଥିଲା ଭାଗବତ ଗୀତା ଉପରେ, ଆଉ ସେନୁ ସେ ଟପିକ୍ ଥିଲା ଡ୍ରଇଂ ବନାବା କାହ୍ନାଜୀ ଉପରେ, ଅର୍ GK ବି ଆସିଥିଲା, ସେଇ ଆମର୍ ମହାଭାରତନୁ ହିଁ ଆସିଥିଲା ସବୁ ଜିନିଷ, ଗୀତା ମହାଭାରତରୁ ହିଁ ଆସିଥିଲା। ତ ସେନୁ ମୋର୍ ଝିଅ ପାର୍ଟିସିପେଟ୍ କରିଥିଲା, ତ ଆମେ ସେନ୍‌କେ ଯାଇଥିଲୁ। ସେ ବହୁତ ଛୁଆମାନେ ସେନ୍‌କେ ବି ଆସିଥିଲେ। ସେନୁ ଦେଖୁନ୍, କେତେ ମୋର୍ ଝିଅର ସାଙ୍ଗମାନେ ବି ଆସିଥିଲେ DAV ସ୍କୁଲରୁ। ଆଉ ଦେଖିକିରି ତ ମତେ ବହୁତ ବଢ଼ିଆ, କେତେ ଛୁଆମାନେ ଆସିଥିଲେ ଯେ କହୁନ୍ ନାଇନ। କେତେ ସୁନ୍ଦର ସମସ୍ତେ ଡ୍ରଇଂ ବନଉଥିଲେ। ଇଟା ଏସେ ରାଇଟିଂ ହଉଛେ କମ୍ପିଟିସନ୍। ଦେଖୁନ୍, ଏସେ ରାଇଟିଂ କମ୍ପିଟିସନ୍ ଚାଲିଛେ ଇହାଛିନ୍। ଆଉ ଏସେ ରାଇଟିଂ କମ୍ପିଟିସନ୍‌ରେ ଟପିକ୍ ଥିଲା ଭାଗବତ ଗୀତା ଉପରେ ଲେଖବାର୍ ଲାଗି। ଦେଖୁନ୍, ଛୁଆମାନେ କେନ୍ତା ଏସେ ଲେଖୁଛନ୍, ମାନେ ଆପଣ ଯେନ୍ ବି। ତାପରେ ଦେଖୁନ୍, ସେନୁ କିଛି ଭିଡ଼ିଓ ଆପଣ କେନ୍ତା ଲେଖା ହେଇଛେ ଟିକେ ଦେଖୁନ୍। ଆଉ ସେନୁ ଲେଖା ହେଇଛେ, ଟିକେ ଦେଖୁନ୍। ସେନୁ ତାଙ୍କର ଗୁଟେ ମାନେ ଗୁରୁ ମହାରାଜଙ୍କର ଷ୍ଟାଚୁ ବି ଅଛେ, ଆଉ ସେ ଷ୍ଟାଚୁକେ ବି ଆପଣମାନେ ଦେଖୁନ୍। ଆଉ ତାପରେ ଡ୍ରଇଂ କମ୍ପିଟିସନ୍ ସରଲା ପରେ, ଏସବୁ ସରଲା ବେଲେ ଆମକୁ ମାନେ ସେନୁ 2 ବାଜିଗଲା ପୁରା। ତ ସେନୁ ଡ୍ରଇଂ କମ୍ପିଟିସନ୍ ଦେଖ, ଡ୍ରଇଂ କମ୍ପିଟିସନ୍ ଇହାଛିନ୍ ଦେଖୁନ୍, କିଛି ଭିଡ଼ିଓ ଆପଣମାନଙ୍କୁ ଦେଖଉଛେ। କେତେ ସୁନ୍ଦର ଛୁଆମାନେ ଭିଡ଼ିଓ, କେତେ ସୁନ୍ଦର ପୁରା ଏତେ ବଢ଼ିଆ କାହ୍ନା ଫଟୋ ତ ପୁରା କାହ୍ନା ମାନେ ଆସିଗଲେ ବାଗି ପୁରା ଦିଶୁଥିଲା। ଏତେ ସୁନ୍ଦର ସୁନ୍ଦର ଫଟୋ କାଟୁଥିଲେ ଛୁଆମାନେ ନା, ମାନେ ନର୍ସରୀ KG1ରୁ ଧରିକିରି ପୁରା କ୍ଲାସ୍ 10 ତକ୍ ଥିଲା। ନର୍ସରୀ, KG1, K2 ଛୁଆଙ୍କୁ କଲରିଂ କରବାର୍ ଲାଗି ଦେଇଥିଲେ, ବାକି ବଡ଼ ଛୁଆମାନଙ୍କୁ ପୁରା ଡ୍ରଇଂ ବନେଇକି କଲର୍ କରିକି ସେଟା ମସ୍ତ ବନାବାର୍ ଲାଗି ସେ କହିଥିଲେ। ଦେଖ, କେତେ ସୁନ୍ଦର ସୁନ୍ଦର ଫଟୋ, କେତେ ସୁନ୍ଦର ବନଉଛନ୍ ଯେ କହୁନା। ବାକି ଦୁସରା କମ୍ପିଟିସନ୍‌ରେ ସେମାନେ ନିଜର୍ ମନୁ ଗୁଟେ ଟପିକ୍ ବନ ସେଟା, ବାକି ଇମାନେ ପୁରା ପ୍ରିଣ୍ଟ ଆଉଟ୍ କାଢ଼ିଥିଲେ, ପ୍ରିଣ୍ଟ ଆଉଟ୍‌କେ ଦେଖି ଦେଖି ସେନୁ ବନାବାର୍ ଥିଲା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଛୁଆମାନେ ଡ୍ରଇଂ କରିଛନ୍। କିଛି ମୁଇଁ ତ ଭଲ୍‌ସେ ତ, ବହୁତ ଭିଡ଼ ଥିଲେ, ଭଲ୍‌ସେ ତ ଭିଡ଼ିଓ ବନେଇ ହେଉନାଇଥିଲା। ବାକି ମୁଇଁ ଟିକେ ଚେଷ୍ଟା କରିଥିଲି ଟିକେ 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 ବନାବାର୍ ଲାଗି। ଆଉ ଏତେ ଭିଡ଼ ଥିଲେ ଯେ କହୁନ୍ ନାଇନ, ସମସ୍ତଙ୍କର ଖାଲି ଗୋଡ଼ ହାତ ଦିଶୁଥିଲା, କହୁନ୍ ନାଇନ। ଆଉ ବହୁତ ଚେଷ୍ଟା ପରେ ଟିକେ ଟିକେଟା ଭିଡ଼ିଓ ବନେଇ ପାରିଛେ। ପରେ ସେନୁ ସରଲା ପରେ, ଦେଖୁନ୍, ସେନୁ ସରଲା ପରେ ଆମେ ସେନୁ ତ କହିଥିଲେ ଆମକୁ, ମାନେ ପ୍ରସାଦ ସେବନ ଥିଲା, ତ ଆମେ ତ 9, 9:30 ବଜେ ବାହାରିକିରି ଘରୁ ପଲେଇ ଯାଇଥିଲୁ। ତ ମୁଇଁ ତ ରନ୍ଧାବଢ଼ା ବି ନାଇଁ କରିଥାଇ କିଛି ବି। ଆଉ ସେନ୍‌କେ ପହଞ୍ଚିଲା ପରେ ଷ୍ଟାର୍ଟ ହେଇଗଲା। ଷ୍ଟାର୍ଟ ହେଲା ପରେ ତାର୍ ତ ତିନିଟି ପାର୍ଟିସିପେଟ୍ କରିଥିଲା, ହେଲେ ତାର୍ କମ୍ପିଟିସନ୍ ସରୁନ୍ ସରୁନ୍ ପୁରା 2 ବାଜିଗଲା। 2 ବାଜିଲା ବେଲେ ତାପରେ ମାନେ ପ୍ରସାଦ ସେ ସମୟରେ ସରିଗଲା ସବୁ ପ୍ରସାଦ। ତ ଆମକୁ ଖାଲି ମାନେ କ୍ଷୀରି ଟିକେ ଟିକେ ମିଲା, ଦନାରେ କ୍ଷୀରି ଟିକେ ଟିକେ ଖାଇଲୁ ପ୍ରସାଦ ଆଉ ପଲେଇ ଆସ୍ଲୁ। ତାପରେ ଦେଖୁନ୍, ପଲେଇ ଆସ୍ଲୁ ବେଲେ ଘରେ ମାନେ କେନ୍ତା ହେଲା ଦେଖୁନ୍। ତା ଗୁଟେ ଥିସି, ମାନେ ଯେନ୍ ଦିନ ଜାଣା ହେବାର୍ କଥା, ଯେନ୍ ଜାଗାକେ ଯିବାର୍ କଥା, ସେଇ ଦିନ ଆପଣ ସେ ମାନେ ସେନ୍‌କେ ହିଁ ଯିବେ ବାଧ୍ୟ। ମାନେ ସେଟା ସେ ଭଗବାନଙ୍କର ଇଚ୍ଛା ଥିସି କି କାଣା ଥିସି ଭଗବାନ ଜାନେ। ସେ ଆମେ କେନ୍‌କେ ଗଲୁ, କାଣା କଲୁ, ମୁଇଁ ନେକ୍ସଟ ବ୍ଲଗ୍‌ରେ ଆପଣମାନଙ୍କୁ ଦେଖାମି। ଆଉ ସେନୁ ମାନେ କାଣା ସେନ୍‌କେ ଗଲା ଭିତରୁ କାଣା ହେଲା, ସେଟା ଆପଣମାନଙ୍କୁ ମୋର୍ ନେକ୍ସଟ ବ୍ଲଗ୍‌ରେ, ଆପଣମାନଙ୍କୁ ନେକ୍ସଟ ଆଉ ଗୁଟେ ବ୍ଲଗ୍‌ରେ ଦେଖଉଛେ, ହେଲା। କେତେ ସୁନ୍ଦର କାହ୍ନା ଫଟୋ ମାନେ କାଟିଛନ୍, ଟିକେ ଦେଖୁନ୍।